ନମସ୍କାର, ମୁଇଁ ଧନେଶ୍ୱର, ଡ୍ୟାନ୍ସ ଷ୍ଟାଇଲ୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ସମସ୍ତଙ୍କୁ ମୋର ସ୍ୱାଗତ। ଆଜି ନ୍ୟୁ ଟ୍ରିକ୍‌ଟେ କହେମି, ବିନା ଲ୍ୟାପଟପ୍‌ରେ ବି ନିଜର ମୋବାଇଲରେ ପାସପୋର୍ଟ ଫଟୋ କେନ୍ତାରେ ବନେଇ ପାରବେ, ସେଟା ଆଜିର ଭିଡ଼ିଓରେ କହେମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଅଧାରୁ ଯଦି ଭିଡ଼ିଓ କାଟିଦେଲେ ବୁଝି ନି ପାରନ୍। ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ଆର୍ ଡେରି ନି କରୁନ୍, କେନ୍ତା କରି ପାସପୋର୍ଟ ଫଟୋ ବନାବେ ବିନା ଲ୍ୟାପଟପ୍‌ରେ, ସେଟା ଭିଡ଼ିଓରେ ଦେଖମା, ଚାଲୁନ୍। ପହେଲା ଆପ୍ସକେ ଯିମି, ଆପ୍ସକେ ଦାବି ଦେନି। ଆପ୍ସକେ ଗଲା ପରେ let's go ଲିଖା ହେଇଛେ, ଲେଟ୍ସ ଗୋକେ ଦାବି ଦେମି। ତ ଦାବଲା ପରେ ଏନେ ଦେଖୁନ୍, କ୍ୟାମେରା ବାହାରଲା, ଗ୍ୟାଲେରୀ ବାହାରଲା। ଯଦି କ୍ୟାମେରାରୁ ଯଦି କରବେ ବେଲେ ଡାଇରେକ୍ଟ କ୍ୟାମେରା ଏଟା ଆସବା। ଯେନ୍ ଫଟୋ ପାସପୋର୍ଟ ବନାବା ଲାଗି ଡାଇରେକ୍ଟ ଇନୁ ଘିଚିକିନା ଏଟା କରବେ। ତ ମୁଇଁ କ୍ୟାମେରାରେ ନି ବନେ, ଗ୍ୟାଲେରୀରୁ ବନାମି। ଫଟୋ ମନେ ଆଘରୁ ଅଛେ ମନେ ଫଟୋ। ତ ଗ୍ୟାଲେରୀକେ ଗନି, ଗ୍ୟାଲେରୀ ଗଲା ପରେ ଦେଖୁନ୍ ନା, ଅଲ୍ ଗ୍ୟାଲେରୀ ଲିଖା ହେଇଛେ, ସେନ୍କେ ଦାବି ଦେନି। ଆଲବମ୍‌କେ ଦାବି ଦେନି। ଆଲବମ୍‌କେ ଗଲା ପରେ ନା ଫଟୋ ଏଡିଟର୍ ଯେନ୍ ମୋର୍ ଅଛେ, ସେନ୍କେ ଦାବି ଦେନି। ତାର୍ ତଲ୍‌କେ ତଲ୍ ଗଲା ପରେ ଏ ଫଟୋକେ ଦାବି ଦେମି, ଇଟା ବନାମି ପାସପୋର୍ଟ ଫଟୋ। ତାପରେ ଇନେ ଦେଖୁନ୍, ଇନେ ଇଣ୍ଡିଆ କରିଦେବେ। ତଲ୍‌କେ ତଲ୍ ଗଲା ପରେ ଇନେ ଇଣ୍ଡିଆ ଅଛେ, ଦେଖୁନ୍, ଇଣ୍ଡିଆ ପାସପୋର୍ଟ, ତ ହେନ୍କେ ଦାବି ଦେମି। ପାସପୋର୍ଟ ଫଟୋ ବନାବାର ଅଛେ, ସେଥିର୍ଲାଗି ଇଣ୍ଡିଆ ପାସପୋର୍ଟକେ ଦାବି ଦେମି। ତାପରେ ଇନେ ଡନ୍ ଲେଖା ହେଇଛେ, ପାସ୍ ଚିହ୍ନା ଯେନ୍ ଅଛେ, ରାଇଟ୍ ସାଇଡ୍ ଉପରେ ଦେଖୁନ୍, ହେନ୍କେ ଦାବି ଦେମି। ଦାବଲା ପରେ ଦେଖୁନ୍, ଫେନ୍ ଥରେ ପାସ୍ ଚିହ୍ନା ମାଗୁଛେ, ଡନ୍ ଲେଖା ହେଇଛେ, ଫେନ୍ ଥରେ ଦାବି ଦେମି। ଦାବଲା ପରେ ଇଟା ଦେଖୁନ୍, ପାସପୋର୍ଟ ଫଟୋ ଯେନ୍ ବନାବେ, କେଡ଼େ ସାଇଜ୍‌ରେ ଫଟୋ ରଖବେ। ଇଟା ଦେଖୁନ୍, ବଡ଼୍ କଲେ ବି ହେବା, ସାନ୍ କଲେ ବି ହେବା, ଦେଇଛେ। ନିଜର୍ ହିସାବେ ପାସପୋର୍ଟ ଫଟୋ ଯେଡ଼େ ସାଇଜ୍‌ର କରବେ, ସେଡ଼େ ସାଇଜ୍‌ର ଇଟା ଦେଇଛେ। ମୁଇଁ ଏଇ ସାଇଜ୍‌ରେ ରଖିଦଉଛେଁ। ତ ରଖିଲା ପରେ ଫେନ୍ ଡନ୍ ପାସ୍ ଚିହ୍ନା ଯେନ୍ ଅଛି, ଫେନ୍ ସେନ୍କେ ଦାବି ଦେବେ। ତ ଦାବି ଦେନି। ଏ ଦେଖୁନ୍, ଚେଞ୍ଜ BG ଲିଖା ହେଇଛେ, ସେନ୍କେ ଦାବି ଦେବେ। ସେନ୍କେ ଦାବି ଦେବେ। ଦାବଲା ପରେ ଦେଖୁନ୍, ବ୍ୟାକଗ୍ରାଉଣ୍ଡ ଲିଖା ହେଇଛେ, ତ ସେନ୍କେ ଦାବି ଦେବେ। ବ୍ୟାକଗ୍ରାଉଣ୍ଡ କେନ୍ କଲର୍ ଦେବେ, ଇଟା ଦେଇଛେ, ବ୍ୟାକଗ୍ରାଉଣ୍ଡ ଲିଖା ହେଇଛେ, ଇ କଲର୍‌ଟି ଇଟା ଦେଇଦେନି। ତାର୍ ହେ କଲର୍ ଦେଲା ପରେ ଯେନ୍ କଲର୍ ଦେଲେ ବି ହେବା, ଇଟା ଦେଲେ ବି ହେବା, ଇଟା ଦେଲେ ବି ହେବା, ନିଜର୍ ହିସାବେ ଯେନ୍ କଲର୍ ଦେବେ, ଦେବେ। ମୁଇଁ ଇଟା ଦେଇଛେଁ। କଲର୍ ଦେଲା ପରେ ଡନ୍‌କେ ଚିପି ଦେବେ। ତ ଡନ୍‌କେ ଚିପି ଦେନି। ଇନେ ଦେଖୁନ୍, BG colour ଲିଖା ହେଇଛେ, ଫେନ୍ ସେନ୍କେ ଦାବି ଦେମି। ଦେଖୁନ୍, ଇଟା କଲର୍ ଯେନ୍ ଇନେ ବି ଦେଲେ ହେବା, ଯେନ୍ କଲର୍ ଦେବାର୍ ଲାଗି ଚାହୁଁଛନ୍। ମୁଇଁ କଲର୍ ଦେଉଛେଁ, ଭଲ୍ ଲାଗୁଛେ ମତେ। ତାପରେ ଡନ୍‌କେ ଦାବି ଦେବି, ତଲେ ଯେନ୍ ଡନ୍ ଅଛେ, ପାସ୍ ଚିହ୍ନା ଅଛେ। ଦାବଲା ପରେ ଉପରେ ଡନ୍ ଅଛେ, ପାସ୍ ଚିହ୍ନା ଯେନ୍, ସେନ୍କେ ଦାବି ଦେବେ। ଦାବଲା ପରେ ଦେଖୁନ୍, କଲର୍ ଥିମ୍ ଯେନ୍ ଲିଖା ହେଇଛେ, ଏଟା ବଢ଼େଇ ଦେବେ ବେଲେ ଏଟା ଦେଖୁନ୍ କେନ୍ତା ବଢ଼ିଆ ଦିଶଛେ। ଏତିକିଟା ବଢ଼େଇ ଦେମା। ହ୍ୱାଇଟ୍ କଲର୍ ଭଲ୍ ଲାଗୁଛେ ମତେ, ହେଥିର୍ ହ୍ୱାଇଟ୍ କଲର୍ ଦେଇଛେଁ। ତ ତାପରେ ଉପରେ ଯେନ୍ ଡନ୍ ଲେଖା ହେଇଛେ, ଡନ୍‌କେ ଦାବି ଦେବେ। ଡନ୍‌କେ ଦାବଲା ପରେ ଉପରେ ଦେଖୁନ୍, ପ୍ରିଣ୍ଟ ଫଟୋ ଲିଖା ହେଇଛେ, ପ୍ରିଣ୍ଟ ଫଟୋକେ ଦାବି ଦେମି। ପ୍ରିଣ୍ଟ ଫଟୋକେ ଦାବଲା ପରେ ଦେଖୁନ୍, ଏନେ ସାଇଜ୍ ମାନେ ଦେଇଛେ, ଚଏସ୍ ପେପର୍ ସାଇଜ୍, ଯେନ୍ ସାଇଜ୍‌ରେ ଏଟା ଦାବି ହେବା। ମୁଇଁ ଏଟା 2 ନମ୍ବର ଯେନ୍ ଅଛେ, ଏଟା ଦାବି ଦଉଛେଁ। ଦେଖୁନ୍, ପାସପୋର୍ଟ ଫଟୋ କେନ୍ତା ବନିଗଲା ଛୋଟ୍‌ଟା। ଯଦି ଅଲଗା ହିସାବେ ବନାବେ ବେଲେ, ଆର୍ ଛୋଟ୍ କି ବଡ଼୍ କରବାର୍ ଲାଗି ଚାହେଁ ବେଲେ, ଫେନ୍ ବେକ୍ କରିଦଉଛେଁ। ଦେଖୁନ୍, ଫେନ୍ ପ୍ରିଣ୍ଟକେ ଦାବି ଦେନି, ଫେନ୍ ଦେଇଛେ A4 paper ଯେନ୍ ଲିଖା ହେଇଛେ, ହେନ୍କେ ଦାବି ଦଉଛେଁ। ଦେଖୁନ୍, A4 paper କେତେ ପଲେଇ ଆଇଲା ପାସପୋର୍ଟ ଫଟୋ। ଦେଖୁନ୍, ଏନ୍ତା କରି ପାସପୋର୍ଟ ଫଟୋ ବନାବେ। ତ ଇଟା ଡନ୍ କରିଦଉଛେଁ। ଡନ୍ କରିଦେଲା ପରେ ଗ୍ୟାଲେରୀକେ ଇଟା ପଲେଇଗଲା। ବେକ୍ କରିଦଉଛେଁ। ଦେଖେଇ ଦଉଛେଁ ଫଟୋ ଆପଣଙ୍କୁ। ଦେଖୁନ୍, ପୁରା ଡାଉନଲୋଡ୍ ହେଇଛେ। କେନ୍ତା ବଢ଼ିଆ ହେଇଛେ ଦେଖୁନ୍, ଜୁମ୍ କରିକିନା ବି ଦେଖେଇ ଦଉଛେଁ। ଏନ୍ତା କରି ପାସପୋର୍ଟ ଫଟୋ ବନାବେ।